ଜୟ ଜଗନ୍ନାଥ, ଜୟ ମା ସମଲେଇ। ଦେଖିପାରୁଛନ୍ କେନ୍ତା ବନସାଇ ଗଛଟା। ଆଉ ଏନ୍ତା ବନସାଇ ବନାବାର୍ ଲାଗି ହେଲେ ଆପଣମାନଙ୍କୁ ବହୁତ ଇନ୍ତଜାର କରବାର୍ ପଡ଼ବା, ଆଉ ଇନ୍ତଜାରର ଫଲ୍ ହିଁ ମିଠା ହେସି। ଦେଖିପାରୁଛନ୍ ଏଇଟା। ଆଉ ଇଏ ହଉଛି ଛୋଟ ଗଛଟା, ଇ ଛୋଟ ଗରୁ ଇ ଗଛ ବଡ଼ଟା ହେବା। ଦେଖୁନ୍, ଏଟାକେ ଜେଡ୍ ପ୍ଲାଣ୍ଟ କହେସନ୍। ଆଉ ଜେଡ୍ ପ୍ଲାଣ୍ଟର ବନସାଇ, ଟ୍ରପିକାଲି ବନସାଇ ବହୁତ ଜିନିଷ ମାନେ ବନେଇ ପାରବେ। ଆଉ ଦେଖୁନ୍, ମୁଇଁ ଏଇଟା ବନେଇଛେଁ, ଏଇଟା ବନସାଇ ଛୋଟ ପଟ୍‌ରେ ଇଜି ଗ୍ରୋଥ୍ ହେଇପାରବା। ଆଉ ଇ ବନସାଇଟା ଆପଣମାନେ ଲଗାଉନ୍। ଏଇଟା ଦେଖୁନ୍, ସେଟା ପୁରା ଇଜି କଟିଂ ହେଇପାରସି ଇଏ ଜେଡ୍ ପ୍ଲାଣ୍ଟଟା। ଆଉ ଜେଡ୍ ପ୍ଲାଣ୍ଟଟା ବହୁତ ସୁନ୍ଦର ଲାଗ୍ସି, ଦେଖିପାରୁଛନ୍। ଆଉ ଏଟାକେ ନିଜେ ହିଁ ସେପ୍ ଦେଇ ପାରବେ ବନସାଇ ଲୋକ୍। ଦେଖୁନ୍, ଯେନ୍ ମାନଙ୍କୁ ବି ଏନ୍ତା ବନସାଇ ଗଛ ମାନେ ଦରକାର ବେଲେ ଏଟା ଦେଖିପାରବେ। ଦେଖୁନ୍, ଇ ବନସାଇ ଗଛ ଆପଣମାନଙ୍କୁ ନେବାର୍ ଲାଗି ହେଲେ ବହୁତ ଦାମ ପଡ଼ବା, କିନ୍ତୁ ଇ ଗଛଟା ଛୋଟ ପଡ଼ବା। ଦେଖୁନ୍, ଇ ଗଛଟା ଆପଣମାନେ ନେଲେ 40-50 ଟଙ୍କାନେ ମିଲିଯିବା, କିନ୍ତୁ ଇ ଗଛଟା ଆପଣମାନେ ନେବେ, ଦେଖୁନ୍, ଇ ବନସାଇର ଦାମ ହଉଛେ 15,000 ଟଙ୍କା। ଇ ଗୁଟେ ଗଛର ଦାମ ହଉଛେ, ଆପଣମାନେ ଭାବୁଥିବେ କି ଏତେ ଦାମ ବୋଲିକିରି, ତ ଇରା ହଉଛେ, ଦେଖୁନ୍, ନିହାତି ଆପଣମାନଙ୍କୁ ଏଇଟା ଦେଖଉଛେ, ଏଇଟା ହଉଛେ 10 ବର୍ଷର ଗଛ।